ଓ ଦାଦି, ତମର ଲୁଙ୍ଗି ଖୁସରି ଗଲାନ। ଦେଖ, ପଛଆଡ଼େ ଲୋକମାନକେ ତମର ଚୁତଲ ବି ଦେଖା ହଉଥିବା। ଟିକେ ଉଠେଇ ଦିଅ, ଧୋତି ନି ହେଲେ ପୁଛି ମାରି ଦିଅ, ପୁଛି। ଏବେ ପୁରା ପରଫେକ୍ଟ ହେଲା ଦାଦି, ଘରକେ ଯାଅ, ପୁରା ଆଇ ପୁରା ଖୁସ୍ ହେଇଯିବେ। स्वैग वाला दादी, मेरे स्वैग वाला दादी, ଇଟା ଫେର୍ କେନ୍ତା ଷ୍ଟାଇଲ ହେ ୟାର? ଏ ମା। ଏ ଭାଇ, ପବ୍ଲିକ ପ୍ଲେସ୍ ନେ ସିଗାରେଟ ନାଇଁ ପିଅ ୟାର। ଆରେ ଭାଇ, ବସ୍ ଷ୍ଟାଣ୍ଡ ତମେ କାଣା ଦେଖିଲ ଯେ ପୁରା ଆଁ ଫାରି ଦଉଛ? କେନ୍ ବସ୍ତି ଆଏଲ ଯେ? ଦେଖ ତ ଧନ, ତୁମର ନିଥରି ପଡୁଛେ ଝାଲ। ବୁଆ ଗୋ, ଇତାକେ ମୁଇଁ ଆଇ ବଲବି କାଁରେ ବୁଆ, ଭାଉଜ ବଲମି। ଭାଉଜ ଗୋ, ଭାଉଜ, ତମର ବହେନ। କାଣା ହେଲା? କାଣା ଦେଖୁଛ ତମେ? ଭିଡିଓ କେ ଦେଖୁଁ ଆଡ଼େ, ଆଗକେ କାଣା ଆଉଛେ ଯେ? ଭାବେ ଦଉଛେଁ ରୁମାଲ, ପୁଛି ହୁଅ ଘାଏ ମୁହଁର ଝାଲ। କେନ୍ ବସ୍ତି ଆଏଲ ହାତୀ, କାମ କବାର୍ କରୁଛ ଦିନ ରାତି। ମତେ ପଚରଉଛ ସୁନ୍ଦରୀ? ଦାଦି, ଭାଉଜ ତମକେ ରୁମାଲ ଦେଲା? ଘୋର ଅପମାନ, ଆରେ ଘୋର ଅପମାନ, ଏନ୍ତା ନି ହେ। ଭାଉଜ ତମକେ ରୁମାଲ ଦେଲେ, ପୁଛି ବି ଦେଲେ, ଆର୍ ଫିର୍ ତମେ କହୁଛ କି ମତେ ପଚରୁଛ କେ ସୁନ୍ଦରୀ? ହା, ହା, ହା। ଏନ୍ତା ହଉସି କି ନ ହଉସି, ଆରେ ପାଗଲ ବୁଗା ଲାଗେ। ଶୁନୁଥା, ବାନନବାଡ଼ି ତୁ ବସଲି ଗାଡ଼ି, ପଲେଇ ଆଇଲି ଦଉପାଲି। ହଁ। ଦଉପାଲି ତି ପିନ୍ଧାଲେ ମାଲି, ପଲେଇ ଆଇଲି ଚୁରାପାଲି। ମାଇ କି? ଚୁରାପାଲି ତି ଠୁକଲି ସରଫ, ପଲେଇ ଆଇଲି ଢୁଲୁସର। ଏ ବୁଆ। ଦାଦିର ଷ୍ଟାଇଲ ନା ମୁଇଁ ଟିକେ କହି ଦେସି, ସବୁ ତାଲି ମାରବ ହେଲା। ବାନ୍ଦରମାନି ନା ବସଲି ଗାଡ଼ି, ପଲେଇ ଆସଲି ଦେଉପାଲି। ଦେଉପାଲି ନା ପିନ୍ଧାଲି ମାଲି, ପଲେଇ ଆସଲି ଚୁରାପାଲି। ଚୁରାପାଲି ନା ମାରଲି ସରଫ, ପଲେଇ ଆସଲି ଢୁଲୁସର। ଦାଦି, ତମେ ଗାଁର ନାଁକେ ଗୀତିନାଟ୍ୟ ହିସାବ ନା କେଁଜେ ବର୍ଣ୍ଣନା କଲ, ଟିକେ ମତେ ଟିକେ କହବ ତ? ତମେ ସିଧା ସିଧା କହି ବି ତ ପାରଛ ତ, ବାନ୍ଦରମାଡ଼ି, ବାନ୍ଦରମାଡ଼ି ପରେ ଦେଉପାଲି, ଦେଉପାଲି ପରେ ଚୁରାପାଲି, ଚୁରାପାଲି ପରେ ଢୁଲୁସର। ଏନ୍ତା ବି ତ କହି ପାରତି ତ। ଭାଇ, ଇ ବସଟା ସିଧା ସମ୍ବଲପୁରରୁ ନୂଆପଡ଼ା ଆଏସି, ଏତ୍କି ଭିତରେ ତ ବହୁତ ଗୁଡ଼ି ଗାଁ ଥିବା। ଆର୍ ସେ ଗାଁ ମାନକେ ଯଦି ଆମର ଦାଦି ଯଦି ଗୀତିନାଟ୍ୟ ହିସାବ ନେ ଯଦି ବନେଇ କରି କହେବେ ବେଲେ ତ ୟାର ମୋର୍ ଭିଡିଓ ସରିଯିବା, ହେଲେ ଇମାନର ଦାଦିର ଗାଁର ନାଁ କହେବା ତେ ଏକା ନି ସରେ। ସେଥିଲାଗି ଭିଡିଓ କେ ନା, ଦାଦିର ଭିଡିଓ କେ 2x speed ନେ ଦେଖବାର ପଡବା। ଢୁଲୁସରର ଜୁରେ ଥିଲା ପାଏନ୍ ଅତାଲ ତାଲ, ଡହେ ପଲେଇ ଆଇଲି ହଡାଟାଲ। ହଡାଟାଲ ଆର୍ ଷଣ୍ଢମି, କୁମ୍ପାମୁଇ ବସ୍ତି ଯେତେବେଲେ ବସଲି, ସିକୁନ କଣ୍ଡକ୍ଟର ଦେଲା ଆଗକେ ପେଲି, ପଲେଇ ଆଇଲି ଝାକରପାଲି। ହଁ। ଝାକରପାଲି ତି ଖାଇଲି ମୁଠେ ଚୁରା, ପଲେଇ ଆଇଲି ଡୁଡ଼କାସିରା। ଏ ବୁଆ ଗୋ। ଡୁଡ଼କାସିରା ତି ତୋର କଥା ଯେତେବେଲେ ମନେ ପଡଲା ସୁନ୍ଦରୀ, ପିଣ୍ଡଟା ହେଲା ଥରହର, ବିଳମ୍ବରେ ଘଟିଗଲା ଆସି ପ୍ରେମ ଜର। ଧରକର ନ କରି ଉଚିର, ବିଳମ୍ବରେ ଘଟିଯିବ ଆସି ପ୍ରେମ ଜର। ତୋର ଲାଗି ପହଞ୍ଚି ପଡଲି ମୋର ଗେହ୍ଲେଇ ବଲାଙ୍ଗୀର। ଏ ବସ୍ ଷ୍ଟାଣ୍ଡ ଭିତରେ ମତେ ଶୀଘ୍ର ଶୀଘ୍ର ବିହିଗଲା ଦିଦିଟା ଚାରିଟା ଚୁମା ମାର। କେନ ଥୁଇ ଦେଇଛ ତୁମର ଟେବିଲାଇଜର? ବଗ ବଗ ଜଲୁଛେ ସୁନ୍ଦରୀ ତୁମର ବିଷ ପାୱାର। ସତେ? ବହୁତ ସ୍ପିଡ ହେଇଗଲା ୟାର, ଆର୍ ଥରେ ଦେଖୁଁ। ତୋର ଲାଗି ପହଞ୍ଚି ପଡଲି ମୋର ଗେହ୍ଲେଇ ବଲାଙ୍ଗୀର। ଏ ବସ୍ ଷ୍ଟାଣ୍ଡ ଭିତରେ ମତେ ଶୀଘ୍ର ଶୀଘ୍ର ଦୁହି ଗାଲା ଦୁଇ ଦିଟା ଚାରିଟା ଚୁମା ମାର। ଓ ଦାଦୁ, ଚାର୍ ପାଞ୍ଚଟା ଚୁମା କେଁ ଯେ ମାଗୁଛ? ଯେତେ ମାଗବ ସେତେ ଦେବା ଟୁକିଲେ। ପୁରା ବସ୍ତା ବସ୍ତା, କୁଟି କୁଟି, ବୋରା ବୋରା, ବସ୍ତା ବସ୍ତା, ଚୁମୁଡ଼ି ଚୁମୁଡ଼ି ସବୁ ଦେବା। ଲୋକ୍ ଅଛନ୍ ପରେ ହୋ ବସ୍ ଷ୍ଟାଣ୍ଡ ନେ, କେନ୍ତା କରି ହେଲେ ଦେବା କହ ତ? ଘରକେ ଯ। କେନ ଥୁଇ ଦେଇଛ ତୁମର ଟେବିଲାଇଜର? ବଗ ବଗ ଜଲୁଛେ ସୁନ୍ଦରୀ ତୁମର 200 ପାୱାର। ଦାଦି, ମୋର୍ ମୁଡ୍ ଖରାପ ନାଇଁ କର। ଦେଖ ପୁରା, ଏବେ ପୁରା ଠିକ୍ ହିସାବ ନେ ତୁମର ଗାଁର ନାଁ କହି ଆସୁଥିଲ, ଚୁମ୍ମା ଚାଟି ବି ମାଗୁଥିଲ, ଏବେ କାଣା ମାଗୁଛ କି ଷ୍ଟେବିଲାଇଜର? ସମ୍ବଲପୁର ବାଟନୁ ତ ଆସିଲ କି ଯେନ୍ ଆଡୁ ଆସିଲ ତ ଷ୍ଟେବିଲାଇଜର ଗୋଟେ ଧରି କରି ଆସିଥିତ ନା। ଇ କାଣା ଦୁକାନ ଧରିଛେ କେଁ? ଯଦି ଷ୍ଟେବିଲାଇଜର ଯଦି କିଣବାର ଅଛି ନା, ବ୍ୟୁଟି ପାର୍ଲର କେ ଯିବ। ଆରେ ଗାଣ୍ଡୁ, ସେଟା ବ୍ୟୁଟି ପାର୍ଲର ନିସେ ହୋ, ସେଟାକେ ଇଲେକ୍ଟ୍ରୋନିକ୍ସ ଦୁକାନ କହେସନ୍। ଗାଲି ଗୁଲା ନି ଦେ ଆଡ଼େ ଭାଇ, କହି ଦଉଛେଁ ନା ମୁଇଁ। ହଁ ଦାଦି, ତମକୁ ଯଦି ଷ୍ଟେବିଲାଇଜର ଯଦି କିଣବାର ଥିଲା ନା, ବେଲେ ଇଲେକ୍ଟ୍ରୋନିକ୍ସ ଦୁକାନ କେ ଯାଇକରି କିଣିଥିତ। ଦୁଇଟାକେ ବହୁତ ବେଲୁ ନୋଟିସ୍ କରୁଛେଁ, କାଣା ଦେଖୁଛ କି? ଟିକେ ଟିକେ ସାଇଡ୍ ଦିଅ। କିଏ ଗୋ ଘରେ ଅଛ କେଁ? କିଏ ଗୋ ଘରେ ଅଛ କେଁ? ହଏ ବୋ, ତାକର ବାଟ୍ ଦୁଆରେ ନାଚୁଛ, ଦେଖି ଦୁଖା ନି ପାରବାର୍ ନା କେଁ? ଡିବିରି ଏନ୍ତା ଜଲୁଛେ ତୋର ଘର ଭିତର, କେନେ ରଖି ଦେଇଛ ତୁମର ଷ୍ଟେବିଲାଇଜର? ଇମାନଙ୍କୁ ବି ଷ୍ଟେବିଲାଇଜର ଦରକାର। ବସ୍ ଷ୍ଟାଣ୍ଡର ସାଇଡ୍ ଦୋକାନେ ଇଲେକ୍ଟ୍ରୋନିକ୍ସ ଦୋକାନ ଥିଲା, ହେନୁ ତ ତୁଇ ଥିଲୁ ବୋ ତମେ ଦୁଇଟା, ହେନୁ କିଣି ଆଣିଥିଲେ ନେଇ ତାକେ ଷ୍ଟେବିଲାଇଜର। ଟୁକେଲ କେ ମାଗୁଛୁ, ତାର ପେଟେ ନେ କାଇଁ ରଖିଛୁ ବେଲ୍? କେନ ଥୁଇ ଦେଇଛ ତମର ଷ୍ଟେବିଲାଇଜର? ହେଲା ତ, ଇ ମୁନୁଷ ପେଟ୍ କେ ଦେଖୁଛେ। କାହାର କାହାର ଯଦି ଇଲେକ୍ଟ୍ରୋନିକ୍ସ ଦୁକାନ ଅଛେ ବେଲେ ଭାଇ ମାନେ, ଇ ଦୁଇଟାକେ ପହୁଞ୍ଚା ଦେବ ଷ୍ଟେବିଲାଇଜର ଗୁଟେ, ପୁରା ଦମଦାର ବାଲାଟା। ଧକ୍ ଧକ୍, ଧକ୍ ଧକ୍। ଧକ୍ ଧକ୍ କରୁଛେ ଗୋ ମୋର ଛାତି ଭିତର। ଧକ୍ ଧକ୍ ଧକ୍, ଧକ୍ ଧକ୍ ଦିଶୁଛେ ରେ ତୁମର ଦୁଇଶହ ପାୱାର। ମା ଗୋ। ଇ ଦୁଇଶହର ଚକ୍କର କାଣା ୟାର? କେରି ମିନାଟି କହେଲା 200 में बिक जाएगा, ଆଉ ଇମାନେ କହୁଛନ୍ 200 ପାୱାର। କିଛି ତ କମାଲ ଅଛେ 200 ନା। ବସ୍, ଆଜି ଲାଗି ଭିଡିଓ ଏତିନେ ଏକା ଖତମ କରୁ। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ଚ୍ୟାନେଲ କେ ସବସ୍କ୍ରାଇବ କରି କରି ଘଣ୍ଟା ବଟନ କେ ବି ଚିପି ଦେବ।